क्या करूँ? କେଁ କରମି? ପାଏନ୍ ପିଇବୁ ପରେ? ପିଇମି। ମଏଲା ଦେଖିକରି। ତ ଆମେ ରିଲ୍ ସୁଟ୍ କରି ଆଇଛୁଁ। ଆରୁ ସୋସ୍ ଲାଗଲା, ପାଏନ୍ ପିଇ ଆଇଛେ। ଦେଖ, ପାଣି, ପାଏନ୍ ପିଇ, ଗୁପତ୍ ଧାର୍ କେନ୍ତା ବୋହି ଯାଉଛେ ଖଲ୍ ଖଲ୍। ଆଉ ମୁଇଁ ବି ଚାଲୁଛେଁ ମଲ୍ ମଲ୍। ଫେର୍ ହେବାଟା ଚଢ଼ି ପାରବୁ ଭେଲ୍? ଟିକେ ନି ପାରେ। ବୋଇଲେ କେନ୍ ବାଟେ ଚଢ଼ବୁ? ଚାଲ୍। ବହୁତ ଦିନ ପରେ ଭିଡିଓ ସୁଟ୍ କରା ହଉଛେ କାଏଁ? ହଏ। ବ୍ଲକ୍ ଭିଡିଓ, ବ୍ଲକ୍ କହେସନ୍ କାଏଁ କି ତହସିଲଦାର କି ତହସିଲ? ବ୍ଲକ୍। ବ୍ଲକ୍ କହେସନ୍। ହେତି ଚଢ଼ି ନି ପାରବାର୍। ଇଆଡ଼େ ପାର୍ ହେଇଯା। କେତେ ଥର ଆନା ଜାନା ହଉଥିବୁ? ରହ ତ, ଚଢ଼ି ପାରବାର୍ କଥା। ଏ ପାଣି। ଦେଖ, ଏଟା ଫିକାବା, ଏ ପଥର ଉଠିଗଲା, ଇଆଡ଼େ ପଡ଼ବୁ। ଫେର୍ ମଇଲାକେ ଛିଲା ରେ। ଇଟା ଦେଖୁନ୍ ଆମର୍ ସୁନ୍ଦର ଜାଗା, ଆରୁ ଆମର୍ ଇ ବ୍ଲଗ୍ ଭିଡିଓକେ ଦେଖୁନ୍। ଆମେ ଚାଲୁଛୁଁ ଘର୍। ହେଡ଼ା ନି ଯାତେ। କୁଡ଼ିଆ ଘରକେ ଯାଉଛୁଁ। ରହ ନ, ଇଟା ବ୍ଲଗ୍ ଭିଡିଓ କହେସନ୍ କାଏଁ? ହଏ। କି ତହସିଲ ଭିଡିଓ ଏ? ରହ, ନି ହେବା ତେଲ୍ କାଏଁ? ହେଡ଼ା ପାହାଡ଼ ମାନକେ ଟିକେ ଦେଖେଇ ଦଉଁ। ଇଆଡ଼େ ନରସିଂହନାଥ ଅଛେ ଆମର୍। ଆରୁ କେତେ ଗଛ୍ ଖୁଟ୍, ପାହାଡ଼ ପର୍ବତ ସବୁ ଅଛେ। ଆରୁ ପାଏନ୍ ବି ଅଛେ ଗା। ଚାଲ୍, ଚାଲ୍। ତୋର୍, ଆମର୍ ଗାଡ଼ି କେନ ଅଛେ କହ? ଆମର୍ ଗାଡ଼ି ହେନ ଅଛେ। ଚାଲୁନ୍, ମୁଇଁ ଦେଖଉଛେଁ କହ। ଚାଲୁନ୍, ଦେଖଉଛେଁ। ହେନ୍ତା କହ, କହି ନି ଜାନବାର୍। ଚାଲୁନ୍। ଇନ ଆମର୍ ଗାଡ଼ିକେ ଥୁଇ ଦେଇଛୁଁ। ଆଉ ସେ ଟେନ୍ ଗୁଟେ ଧରିଛେଁ ଗା, ଛୁଟିଆ ଛୁଟିଟା। ଆରୁ ଆମର୍ କୁଡ଼ିଆ ଘରକେ ଯିମା ଆଉ ଆମେ ରିଲ୍ ସୁଟିଂ କର୍ମା, ଯେ ଆପଣମାନେ ଦେଖୁଥିବେ। ଚାଲ୍, ଚାଲ୍, ଚାଲ୍। ଚାଲ୍। ଚାଲ୍, ଚାଲ୍। କେନ୍ ବାଟେ ଯିମୁ ଯେ କହିଦେ। ଇଟା ହଉଛେ ଆମର୍ ଗାଡ଼ି। ହଁ, ନି ଦେଖି ବେଲା ଦେଖି ପକ। ଇଟା ନୂଆ ଏ। ହଁ। କାଏଁ ଅସତ୍ କଥା କହେମୁ? ହଁ। ନୂଆ ଏ, ଜୁନ୍ହାଟାକେ ଥୁଇ ଦେଇଛୁଁ। ହଁ। ଆରୁ ଇଆଡ଼େ ଏନ୍ତା ହେଇକରି ଯିମା, ଆମର୍ ମହୁଲ୍ ଗଛଟେ ଅଛେ। ଆରୁ କୁଡ଼ିଆ ଘରଟେ ବନେଇଛୁଁ। ମହୁଲ୍ ଗଛଟେ ନିସେ, ମହୁଲ୍ ଗଛ୍ ମାନେ ଅଛେ। ହଏ, ହେନ୍ତା ଏ। ଆରୁ କୁଡ଼ିଆ ଘର ଅଛେ ଯେ ଢାପି ଦେଇଛୁଁ। ସୋଜ୍ ବେଲା କେନ୍ତା? ମୁଇଁ ଟିକେ ବେଡ଼ି କେଡ଼ିଏଁ, ହେଥିର୍ ଲାଗି ତୁତଲେ ତୁତଲା କରି କହେସିଁ। ବେଡ଼ି କେଡ଼ି। ଆପଣ ମାନେ ଟିକେ ଖରାପ ନି ଭାବବେ। ତୁମେ କହିଦିଅ। ତୋତେ ଖରାପ ନି ଭାବବେ କହେଲେ ବି ଯେ ଖରାପ ଲୋକ୍ ଖରାପ ଭାବବା ହିଁ ଭାବବା। ମୁଇଁ ଠିକ୍ ଥିସୁ ଭିଡିଓ ବେଲକେ କେନ୍ତା ଇଆଡ଼େ ସିଆଡ଼େ ହେଇଯାଏସୁ। ମୁଇଁ ଟିକେ ନି ଜାନେ ବୋ। ତୁଇ ନି ଜାନବୁ। ପାଠ ସାଠ ନି ପଢ଼ି ଆଜ୍ଞା। ତୁଇ ହେଥିର୍ ଲାଗି ମୁଇଁ ନି ଜାନେ। ଇଏ କାଏଁ ଚାକି ହଉଛୁ? ମୋର୍ ଚେହେରା ଟିକେ ଦେଖଉଛେଁ ରହ। ତୁମର୍ ଚେହେରା ହିଆଡ଼େ ଦେଖେଇ ଦିଅ। ଦେଖ, ମୋର୍ ଚେହେରା ଦେଖାଲି ଦେଖ। ଦିଶଲା ଯେ। ହେଁ? ପାଏନ୍ ଦିଶଲା। ହିଆଡ଼େ ଅଛି କାଣା କି ପାଏନ୍। ପାଏନ୍। ଉପକା। ଉପକା। ଆଉ ଇଆଡ଼େ ଅଛି ଜଙ୍ଗଲର ପାହାଡ଼। ଜଙ୍ଗଲ ରାସ୍ତା। ହେଁ, ଆଉ ଆମର୍ ସିଆଡ଼େ ଯେନ୍ଟା କି କ୍ୟାମେରା ନି ପାଏବାର୍। ଦେଖ, ମୋର୍ ଘୁଏଁତାର୍ ମୁହୁଁ କେନ୍ତା ଶୁଖି ଯାଇଛେ। ମେକଅପ୍ ପାଉଡର କିଛି ନି ମାଖନ୍ ଗା, ସାଗୁନ୍ ଟିକେ ମାଖସନ୍। ଆଉ ମୁଇଁ ଟିକେ ଲଗାସି ପାଉଡର। ମୋର୍ ମୁହୁଁ ଶୁଖିଛି ରେ। ହେ ଶୁଖଲା ବାଗିର୍ ଦିଶୁଛେ କିନି ଦେଖ। ମୁଇଁ ତୋର୍ନୁ କେତେ କାଣା କି ହ୍ୟାଣ୍ଡସମ୍ ଅଛେଁ ଦେଖ। ମୁଇଁ ପରେ ଶୁଖିଛେଁ ପରେ। ମୁଇଁ ପରେ ଶୁଖମି। ତୁଇ ଶୁଖି ଯିବୁ। ଚାଲ୍, ଯିବୁ କି ନି ଯିବୁ? ଗାଡ଼ି ଷ୍ଟାର୍ଟ ମାର୍। ମୁଇଁ ଜାନତେଙ୍ଗା ନାଇଁ। ମୁଇଁ ଗାଡ଼ି ଯେନ୍ ଦିନ ଚଲେଇ ଶିଖ୍ମି କି ନି, ସେଦିନ ପାହାଡ଼େ ପାହାଡ଼େ କୁଦାମି। ଭଲ୍ ଦିଶୁଛେ କି ନି ର, ଫଟୋଟେ ଉଠାମା କେଁ? ଭିଡିଓ ଚଲୁଥିଲେ ଫଟୋ ହେସି କି ନି ରେ? ହେସି ଯେ। ହେ ତଲଟାକେ ଛିଲେ। ହଁ। କେନ୍ତା କରି ଛିମି ହେଟା? ଦେଖ ନ। ଥିବା, ର ରେ ଆଙ୍ଗୁଠି। ଏନ୍ତା ଛିଲେ ହେଇଯିବା? ହେଟା ଭିଡିଓ ବନ୍ଦ ନି ହୁଏ? ହେଁ? ନି ହୁଏ। ଏ ଷ୍ଟାଣ୍ଡ କାଏଁ ଦେଖଉଛୁ? ର ନା, ଷ୍ଟାଣ୍ଡ ତଲକେ କର। ଥେଇ ଦେଇଥା, ଭିଡିଓ ହଉଛେ, ଫେର୍ ବିଗିଡ଼ି ବିଗିଡ଼ା। ପହେଲା ଘାଏ ଟ୍ରାଏଲ୍ କରି ଦେଖମା ତାହେଲେ, ଏନ୍ତା ଫଟୋ ମୁଇଁ ନି ଉଠାବାର୍ ତେଲ୍। ତ କେନ୍ତା କହେମୁ? ହାଏ ଫ୍ରେଣ୍ଡସ୍, ହେନ୍ତା କହେସନ୍ କାଏଁ? ହାଏ ଫ୍ରେଣ୍ଡସ୍। ହାଏ ଫ୍ରେଣ୍ଡସ୍, ହାଏ ଫ୍ରେଣ୍ଡସ୍, ସୋ, ଏଣ୍ଡା, ବଟ, ଆପଣମାନେ କେନ୍ତା ଅଛନ୍? ଏନ୍ତା କହେସନ୍ କାଁଜି? ହଏ। ତ ସେ ଯାହା ବି ହଉ, ଆଉ ସୁନ୍ଦର ସଫା ଭିଡ଼ିଓ ଗୁଟେ, ଯେନ୍ଟା କି ବ୍ଲଗ୍ ଭିଡ଼ିଓ କହେସନ୍ କାଁଜି? ହଁ। ବ୍ଲଗ୍ କହେସନ୍ କି ଆଉ କାଣା କାଣା ବି କହେ, ତହସିଲ ବି କହିଦେବେ, କାଣା କଲେକ୍ଟର ଅଫିସ ବି କହିଦେବେ। ନାଇଁହେଲେ ଏ ବ୍ଲଗ୍ ବୋଇଲେ ମୁଇଁ ବୁଝି ନି ପାରନ୍ ଲୋକ୍, ବ୍ଲଗ୍ ଭିଡ଼ିଓ କହେସନ୍, ସେ ସୋସିଆଲ ମିଡ଼ିଆ ବି ବ୍ଲଗ୍ କହେସି ବାଗିର୍ ଲାଗୁଛି। ତ ବନ୍ଧୁଗଣ, ବହୁତ ସୁନ୍ଦର ଭିଡ଼ିଓ ଗୁଟେ ଥିଲା। ଆଉ ଇନୁ ଆପଣମାନକେ କିଛି ବହୁତ ସନ୍ଧ୍ୟା ଟାଇମ୍ ହେଇଯାଉଛେ ନା କାହେ, ଉପର ବେଲା ହେଲେ ଇନୁ ମାନେ ମଛଡ଼ ମାନେ ଆଏସି। ଇ ଟେଣ୍ଟ କେତେ ଦେଖାବୁ ତୁଇ? ମାଛି ଆଉ ଇଏ ମାନେ ବି ପଲେଇ ଆଏସି। ଟେଣ୍ଟ ଥି ମାଛି ଖେଦବୁ କେଁ? ଏନ୍ତା ଖେଦୁଥା, ମୁଇଁ ସୁଟ୍ କରୁଛେଁ, ହେଲା। ତ କାଣା କହେମା? ତ ବନ୍ଧୁଗଣ, ସୁନ୍ଦର ପରିବେଶ ବ୍ଲଗ୍ ଭିଡ଼ିଓ ଥିଲା। ଆମେ ରିଲ୍ସ ସୁଟ୍ କରି ଆସିଛୁଁ, ଆର୍ ଟେଣ୍ଟ ଧରିଛେ। ଆଉ ଏଟାକେ ସୁସେ ହେଲା ଯେ ପାଏନ୍ ପିଏଇଥିଲା, ଆମର ଉପକା ଚୁଆଁ ବୋଲସୁଁ କାଏଁ? ହଏ। ଆମର ଉପକା ଚୁଆଁ, ଆମର ବୋଲେ ସବକରର୍ ଇ ଅଞ୍ଚଳର ସବକରର୍ ଉପକା ଚୁଆଁ ହେ। ତ ଆମେ ଭିଡ଼ିଓ ରିଲ୍ସ ସୁଟ୍ କରି ଯାଇଛୁଁ। ତ ଗୁଟେ ଭିଡ଼ିଓଟେ ବନେଇ ଦେସୁଁ ବୋଇଲୁଁ, ଭଲ୍ ଲାଗୁଛେ ଲୋକେସନ୍ ବୋଇଲେ, ଲୋକେସନ୍ କାହିଁ? ହଏ। ଆମେ ପରିବେଶ କହେସୁଁ। ହେଁ? ତ ଚାଲୁନ୍ ବନ୍ଧୁଗଣ, ଆପଣମାନେ ଭଲ୍ ହେଇକିରି ଥିବେ। ଆଉ ନିଜର୍ ନିଜର୍ ଛୁଆ ପିଲାର୍ ଖିଆଲ୍ ରଖବେ। ଏଇଟା ସ୍କୁଲ ଖୁଲି ଯିବା ନ। ହଁ। ସମସ୍ତେ ନିଜର୍ ନିଜର୍ ଛୁଆକେ ଭଲ୍ ଭାବେ ପାଠ୍ ସାଠ୍ ପଢ଼ଉନ୍। ସାଠ୍ ନାଇଁ, ପୁରା ପାଠ। ପାଠ। ସାଠ୍ କହେସନ୍ ଲୋକ୍। ମଦ୍ ପାଏନ୍ କହେସନ୍। ପାଏନ୍ ତ ଯେନ୍ତା ହେଲେ ପିଇବୁ ନାଇଁ? ଯେ ପାଏନ୍ ଭଲ୍ ଯାଏ କି? ର ନା, ନାଇଁ, ନାଇଁ, ଶୁନ୍ ମୋର୍ କଥା। ହଁ। ମଦ୍ ପାଏନ୍। ହଁ। ମଦ୍ ପାଏନ୍ ନି ପିଇବ। ପାଏନ୍ ତ ପିଇମୁ ନି? ହଁ। ହଁ, ମଦ୍ କେ ସିନେ ନି ପିଅ କହବୁ ବେଲେ। ହଁ। ଏଟା ଲୋକ୍ କହେସନ୍ ପାଠ୍ ସାଠ୍। ନାଇଁ, ସାଠ୍ ନାଇଁ ସେ। ପାଠ୍ ପଢ଼ାବ। ହଁ। ମାନେ କଥା କଥାରେ ଟିକେ ଟିକେରେ ବି ଭୁଲ୍ ଅଛି, ସେଟାକେ ଲୋକ୍ ନି ଧରବାର୍। ସେଟାକେ ଯେନ୍ ଦିନେ, ଯେତେ ଦିନ୍ ତକ୍, ଯେନ୍ ଦିନେ ଧରି ପକାବେ କି ନି ଲୋକ୍ ଭଲ୍ ଭଲ୍ କଥା, ସେଦିନେ ସବେ ଭଲ୍ ହେଇକିରି ରହେବେ, ଆର୍ ସଂସାର ଯାକିର୍ ଭଲ୍ ହେଇକିରି ଚଲବା। ଆଉ ଜିଇଁଥିବାର୍ ତ କାହାକେ ହଙ୍କାର ତ ନି ହେବାର୍ କଥା ମୋର୍ ଚିନ୍ତା ଥି। ହଏ। ତ ଭଲ୍ ପାଇବାର୍। ଆର୍ ବେଶୀ କାଣା ଭାଷଣ ମାରମୁ, ହେଲେ ଆମର୍ ଭିଡ଼ିଓ ବନାବାର୍ କର୍ତ୍ତବ୍ୟ, ଆମେ ଯାହା ବି ହଉ ଆପଣମାନେ କହିଦେସୁଁ, ଭୁଲ୍ ଭାଲ୍ ଥିଲେ ମାଫ୍ କରବେ, ହେଲେ ସମସ୍ତେ ମିଶିକିରି ରହେମା। ଫେର୍।